ଜୁହାର। ଆଜ୍ ନୂଆପଡ଼ା ଜିଲ୍ଲାର କୋମନା ବ୍ଲକର ଅଗ୍ରେନ ପଞ୍ଚାୟତରେ ଗୁଟେ ଅଜବ ଘଟଣା ଦେଖବାକେ ମିଲିଛେ। ତ ଘଟଣାଟା କାଣା ହେ? ତ ଘଟଣାଟା ଇଟା ଯେ, କାମଟା ଇଟା ଯେ, ଇ ଅଗ୍ରେନ ପଞ୍ଚାୟତର SHG ଗ୍ରୁପର ମା ମାନେ, ମିଶନ ଶକ୍ତିର ମା ମାନେ, ଯେନ୍ଟା କି ଗୁଟେ ମଦମୁକ୍ତି ଅଭିଯାନରେ ବାହାରିଛନ୍। ଆଉ ଇ ଯେନ୍ ମଦମୁକ୍ତି ଅଭିଯାନ ଇ ସମୟରେ ଯେନ୍ ବାହାରିଛନ୍, ତ ଇଟା ତାଙ୍କେ ସେମାନକେ ଯେନ୍ଟା କି ସଫଲ ନେଇ ହେ ତାଙ୍କର ମଦମୁକ୍ତି ଅଭିଯାନ, କି ଇ ମଦମୁକ୍ତି ଅଭିଯାନରେ ସେମାନଙ୍କର ଯେନ୍ ମଦମୁକ୍ତି ଅଭିଯାନ କାମଟା କରୁଛନ୍, ସେଟା କେବେ ବି ପୂରଣ ନେଇ ହେଇପାରେ। କେନ୍ଥିର୍ କାଜେ ପୂରଣ ନେଇ ହେଇପାରେ ବେଲେ ମୁଇଁ ତାର ଆନ୍ସରଟା କହି ଦଉଛେଁ ଯେ ଆପଣମାନେ ଜାନିଥିବେ ଯେ ଇ ସମୟରେ ଯେନ୍ ମଦମୁକ୍ତି ଅଭିଯାନ ବାହାରିଛନ୍, ତ ଇଟା ଠିକ୍ ସମୟା ନେଇସେ, ଆଉ ଠିକ୍ ଜାଗା ନେଇସେ, ଯେନ୍ ଅଭିଯାନଟା ଯେନ୍ ଲୋକେ କରୁଛନ୍ ସେଟା ବି। କେନ୍ଥିର୍ କାଜେ ବେଲେ ଇଟା ଯେନ୍ ଇ ଅଭିଯାନଟା ଚାଲୁଛେ ଇ ସମୟରେ, ତ ଆଗକେ ଅଛେ ଇଲେକ୍ସନ। ତ ଇ ଇଲେକ୍ସନରେ ନେତା ମନ୍ତ୍ରୀ ମାନେ ଯେନ୍ଟା ଭୋଟ ପାବାର ଲାଗି ଇ ମା ମାନଙ୍କର ସାଙ୍ଗେ ଯେନ୍ଟା କି ମିଶି କରି କାଣା କରବେ, ତ ସେମାନେ ବି ଅଭିଯାନରେ ବୁଲବେ। ତ ମା ମାନେ କାଣା ଭାବବେ ଯେ ହୋଏ ହୋ ଯା ବି ହୋ, ଇ ନେତା ମନ୍ତ୍ରୀ ଆମର ସାଙ୍ଗେ ବୁଲୁଛେ ଆରୁ ମଦ ବନ୍ଦ କରବାକେ ଚାହୁଁଛେ। ବଟ୍ ସେ ନେତାର ଗୁଟେ ଅଲଗା ଥିବା, ସେ ମନ୍ତ୍ରୀର ଗୁଟେ ଅଲଗା ଥିବା, ହେଲେ ମା ମାନେ ଭାବୁଥିବେ ଯେ ମଦ ବନ୍ଦ କରବାକେ ଯାଇଛେ, ହେଲେ କେବେ ବି ବନ୍ଦ ନାଇଁ କରେ ସେ ନେତା ମନ୍ତ୍ରୀ। ତ ଆପଣମାନେ ଭାବିଥିବେ ନେତା ମନ୍ତ୍ରୀ ତ ଚାହେବା ଯେ ନାଇଁ, ମଦ ବନ୍ଦ ନାଇଁ କରେ, ମଦ ପିଇକରି ଲୋକମାନେ ବେଡ଼ା ହଅନ୍, ଭୋଟ ଦେବେ ବୋଲିକରି ସେମାନେ ଚାହେବେ। ତ ଇଟା ତ ଥିଲା ପହେଲା ତାର ଉତ୍ତର। ଆଉ ସେକେଣ୍ଡ ଉତ୍ତରଟା କାଣା ଯେ ଇ SHG group ଆଉ ଯେତେ ବି SHG group, ଯେତେ ବି ମିଶନ ଶକ୍ତିର ମହିଳା ମାନେ ଅଛନ୍, ଠିକ୍ ସମୟରେ ଠିକ୍ କାମ ଆଉ ଠିକ୍ ପ୍ରଶ୍ନ ନି ପଚରାବାର ନିଜର ସରକାରକେ। ସେମାନେ ବହୁତ ଥର ମଦ ମୁକ୍ତି ଅଭିଯାନରେ ବାହାରିଛନ୍, ବହୁତ ଥର, ବହୁତ ଥର ଯେନ୍ଟା କି ସେମାନେ ବାହାରଲେ ନା, ହେଲେ କେବେ ବି ସଫଲ ନି ହେବାର, ବିଫଲ ହେଇଯାଉଛନ୍। କେନ୍ଥିର୍ ଲାଗି ବେଲେ ସେମାନେ ଠିକ୍ ଜାଗାରେ ପ୍ରଶ୍ନ ନି ପଚରାବାର, ଆଉ ସେମାନକେ ପ୍ରଶ୍ନ ପଚରାବାର ଲାଗି ସରକାର ବି ଚାନ୍ସ ନି ଦେବାର କି ସେମାନଙ୍କର କଥାକେ ବି ନାଇଁ ଶୁନବାର। ଯେତେବେଲେ ବଡ଼ ବଡ଼ ମିଟିଂ, ଯେତେବେଲେ ବଡ଼ ବଡ଼ ସଭା କରିସି ସରକାର ନିଜର ପ୍ରଚାର ପ୍ରସାର ଲାଗି, ସେତେବେଲେ SHG ଗ୍ରୁପର ମା ମାନକେ ରେଣ୍ଡମଲି ଯେନ୍ଟା କି କାକେ ଧରେ ମାଇକ୍ ଧରେ କରି ନିଜର ପ୍ରତିକ୍ରିୟା ବା ନିଜର ପ୍ରୋବ୍ଲେମଟା କହେବା କାଜେ ଇହାଦେ ପତେ ବି ନାଇଁ କହେବାର୍ ତା। ଯେନ୍ ମାନଙ୍କର ଘିନା ଚୁନା ଥିସନ୍, ଯେନ୍ ମାନେ ଟିକେ ସେ ଅଫିସର ଲେଭେଲରେ ଥିସନ୍, ଯେନ୍ତା କି CPDO, ଇ ମାନେ ଯେନ୍ ମାନେ ନି ଥିସନ୍, ସେମାନକେ ଏକା କହେବାକେ ଦିଆଯିବା କି ସେମାନକେ ଯେନ୍ ମାନେ ଗଠନ କରିଥିବେ, ବନେଇଥିବେ ଗ୍ରୁପ, ସେମାନକେ ଏକା କହେବାକେ ଦିଆଯିବା। ଆର୍ ମା ମାନେ ବି କହେବା କାଜେ ଡରସତ୍, ଯେନ୍ଟା କି ଇ ମଦ ବନ୍ଦ କରବା କାଜେ। କେବେ ହେଲେ କେନ୍ ମିଟିଂରେ ନବୀନ ପଟ୍ଟନାୟକକେ କି ପାଣ୍ଡିଆନର ମିଟିଂରେ କେନ୍ SHG ଗ୍ରୁପର ମା ମାନେ ହାତେ ନେ ଚିଠି ଲେଖିକରି, ଯେନ୍ଟା କି ଲେଟର ଲେଖିକରି କି ସେ ତାକର ମିଟିଂରେ ଏକା ସାଙ୍ଗେ ଆବାଜ ଉଠେଇଛନ୍ କେ, ଏକା ସାଙ୍ଗେ ମଦ ବନ୍ଦ ହୋ ବୋଲିକରି କହିଛନ୍ କେ? ନା, କେବେ ବି ନାଇଁ କହେବାର୍। ତ ଇ ମା ମାନେ ଯେନ୍ଟା କରିଛନ୍, ସେଟା ଗୋଟେ ଟାଇମ ପାସ୍ ହେ, ପୁରାପୁରି ଟାଇମ ପାସ୍ ହେ। ଯେତେ ବି SHG group ଯେବେ ବି ଯେନ୍ ଗାଁରେ ବି ବାହାରୁଛ, ତମେ ଭୁଲ କରୁଛ। ତ ହେଥିର୍ ଲାଗି ମା ମାନକେ ମୁଇଁ କହେବାକେ ଚାହୁଁଛେଁ ଯେ ତମର ସରକାର, ଯେନ୍ଟା କି ଓଡ଼ିଶା ସରକାର, ମଦ ବିକବାର ଲାଗି ପରମିଶନ ଦେଇଛେ। କେନ୍ ଦେଇଛେ? ଓଡ଼ିଶା ସରକାର। ତ ସେ ପଇସାରେ କାଣା କରୁଛେ? ରାଜନୀତି କରୁଛେ। ଆଉ ତମେ ମାନେ ଭାବୁଛ ଯେ ଇଟା କରୁଛେ, ସେଟା କରୁଛେ, ସେଟା କରୁଛେ। ତମର ଯେନ୍ ପୁରୁଷ ମାନେ ଅଛନ୍, ତମର ଯେନ୍ ପୁରୁଷ ମାନେ, ତମର ହଜବେଣ୍ଡ ମାନେ ଅଛନ୍, ସେମାନେ ମଦ ପିଉଛନ୍। ମଦ ପିଇଲେ କାଣା ହଉଛେ? ତମର ପରିବାର ଗରିବ ରହୁଛେ। ଗରିବ ରହିଲେ କାଣା ହଉଛେ? ତମକେ ସେମାନେ ଯେନ୍ ଗରିବ ରଖୁଛେ, ତ ସରକାର ସେ ଗରିବ ମଦ ପିଏ କରି ଯେନ୍ ଗରିବ ରଖୁଛେ ଆଉ ହେଲ୍ପ କରୁଛେ, ଯେ ତମକେ ଲାଗୁଛେ ଯେ ହୋଏ ସରକାର ଆମକେ ହେଲ୍ପ କରୁଛେ। ଆଉ ଯଦି ତମର ସେ ପୁରୁଷ, ତମର ହଜବେଣ୍ଡ ସେ ପଇସାରେ ଯଦି କିଛି ଗୋଟେ ବିଜନେସ୍ କରତା, ମଦ ନାଇଁ ପିତା ବେଲେ ତମକେ ଅଟୋମେଟିକାଲି ତମର ହେଲ୍ପ ତମେ ନିଜେ କରିପାରବ। ସେଲ୍ଫ ହେଲ୍ପ ଗ୍ରୁପ ହାତା, but it is not self help group, ଯେନ୍ଟା କି your group is helped by Odisha govt, ଯେନ୍ଟା କି ତମର ଗ୍ରୁପକେ ଓଡ଼ିଶା ସରକାର ହେଲ୍ପ କରୁଛେ, ଆର୍ ତମେ ଯେନ୍ଟା କି ତାର୍ ବା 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 କରି କରି ତାଲି ମାରୁଛ ଆରୁ ହୁଲହୁଲି ଦେଇକରି ତାକେ ସ୍ୱାଗତ କରୁଛ। ତ ହେଥିର୍ ଲାଗି ମୁଇଁ କହେବି ଯେ SHG ଗ୍ରୁପର ମା ମାନେ ଯଦି ମଦ ବନ୍ଦ କରବାକେ ଚାହୁଁଛ, ମିଶନ ଶକ୍ତିର ମା ମାନେ ଯଦି ମଦ ବନ୍ଦ କରବାକେ ଚାହୁଁଛ ବେଲେ ତ ପହେଲା ତମେ ତମର ସରକାରକେ ଯେତେବେଲେ ବି ଆସଲେ ପ୍ରଶ୍ନ ପଚରାହ, ମଦ କାଏଁ ଯେ ବନ୍ଦ ନାଇଁ ହେବାର୍? ଗୁଟେ ଲୋକ୍ ପ୍ରଶ୍ନ କଲେ ନାଇଁ ହେ। ସେଥିର୍ ଲାଗି ଯେତେ ବି SHG group ଅଛ, ପହେଲା ପଞ୍ଚାୟତ ଲେଭେଲରେ ମିଟିଂ ବସ, ଗାଁ ଗାଁରେ, ଗାଁରୁ ପଞ୍ଚାୟତ ବସ, ପଞ୍ଚାୟତରୁ ବ୍ଲକ, ବ୍ଲକରେ ମିଟିଂ ବସ, ସବକେ ଚିଠି ଦିଅ, SHG ଗ୍ରୁପର ମେନ୍ ମେନ୍ ଯେନ୍ ମାନେ ସଭାପତି ମାନେ ଅଛନ୍ ସେମାନକେ। ଆଉ ଏକା ସାଙ୍ଗେ ଥରେ ଯେନ୍ଟା କି ତାଙ୍କର ବ୍ଲକ ଅଫିସ ଘେରାଉ କରୁନ୍, ତହସିଲ ଅଫିସ ଘେରାଉ କରୁନ୍, ତାରପରେ ଯେତେ ବି ସରକାରୀ ଅଫିସ ମାନେ ଅଛନ୍, ବଡ଼ ମଦ କୋଠି ଘେରାଉ କରୁନ୍। ଯଦି ସେତେବେଲେ ନି ହଉଛେ ବେଲେ ପୁରାପୁରି ଅଲ୍ ଓଡ଼ିଶାର ମହିଳାମାନେ, ମା ମାନେ ନବୀନ ନିବାସ ଘେରାଉ କରୁନ୍, ଯେନ୍ଟା କି ସରକାର ଚିହିକି ଯିବା ଆର୍ ମଦ ନି ବନ୍ଦ କରବା ବେଲେ ଦେଖବ। ଆଉ କହବା ଯେ ନାଇଁ, ଆମେ ତ ମଦ ବନ୍ଦ କରିଦେମୁ, ହେଲେ ତମର ଗାଁ ଗହଳିରେ ତ ନିଜେ ବିକବେ। ତ ଇ ପୋଲିସ ମାନେ ଅଛନ୍ କିଆ କରବାର୍ ଲାଗି? ଇ ମାନେ କାଣା କରବେ କହ? ଇ ପୋଲିସ ମାନେ ସେ ଗାଁ ଗାଁକେ ଯି କରି ଦେଖି ନି ପାରନ୍ କେଁ? ଯଦି ଯେନ୍ ମଦ ବିକୁଛେ ବେଲେ ତାକେ ତାର୍ ଯେନ୍ଟା କି ତାକେ କିଛି ସୁବିଧା ନି ଦିଆଯାଏ ସରକାର ତରଫନୁ, ନା ତାର୍ ପରିବାରର କାହାକେ ଜବ୍ ମିଲବା, ନା ତାକେ ପୁରାପୁରି କିଛିଟା ନି ଦିଆଯାଏ। ତାକେ ଫାଇନ କରାଯିବା, ତାକେ ଉଲ୍ଟା ଜେଲରେ ଭରାଯିବା, ଗାଁର ଲୋକ୍ ହିଁ ତାକେ ସମାଜରୁ ବାସନ୍ଦ କରିଦେବେ ବେଲେ ଅଟୋମେଟିକାଲି ସେ ମଦ ବିକୁ ବି ଛାଡ଼ିଦେବା। ତ ଆପଣମାନେ ବୁଝିପାରୁଥିବେ। ତ ଇଟା ହଉଛେ ମେନ୍ ସମସ୍ୟା। ଆପଣଙ୍କର ସରକାର, ଓଡ଼ିଶା ସରକାର, ନବୀନ ପଟ୍ଟନାୟକ ହିଁ ମଦ ବିକବାକେ ଯେ ଲାଇସେନ୍ସ ଦେଇଛେ। ତ କୋମନା ବ୍ଲକର ଯେନ୍ ମା ମାନେ ଅଛନ୍, ସେମାନେ ଭୁଲ କାମ କରିଛନ୍, ଭୁଲ ସମୟରେ ଭୁଲ ଜାଗାରେ ତମେ ବାହାରିଛ। ଏକା ସାଙ୍ଗେ ଯେତେବେଲେ ତମର ସରକାର ଆସବା କି ତମର ଯେନ୍ ଅଛନ୍, ଯଦି ତମର ସିଆଡ଼େ ବିଜେଡି ସରକାର ଅଛନ୍, ରାଜେନ୍ଦ୍ର ଢୋଲକିଆ, ତାକେ ପଚରୁନ୍, ଆଉ ଆପଣମାନେ କହେବେ ଯେ ମୁଇଁ ସତ୍ କହୁଛେଁ କି ନେଇ। ତ ଇଟା ହଉଛେ ସତ୍ କଥା। ତ ମନେ ରଖୁନ୍, ଜୁହାର।